ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବ ମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ ରଖୁନ୍। ଦେଖୁନ୍, ଇଟା ମାଖନ୍ ଜଗେଇଥିଲୁ ଯେ ନାଇଁ ହେଲା ଭଲ୍। ବେଲେ ହେଟା ଘିଚି ଦେମି ବୋଲୁଥିଲେ ଯେ ମୁଇଁ କହେଲି ରହ ଟିକେ, ତାର୍ ନାଡ଼ ଆଣିକି ରାନ୍ଧଲେ ଭଲ୍ ଲାଗ୍ସି, ଅଗି ଅଗିଟା ମାନେ ଆଣିକି ରାନ୍ଧଲେ ଭଲ୍ ଲାଗ୍ସି ନା। ବେଲେ ହେଟା ଯାଇଥିଲି ଆଣି ଯେ ଦେଖଲି ପାତଲ୍ଘଣ୍ଟା ଏଇଟା ଗୁଟେ ଗୁଟେ ପାଚି ବସଲାନ, ନାଇଁ ଦେଖିଥାଇ ନ ଆଗରୁ। ଆଘ ପାତଲ୍ଘଣ୍ଟାକେ ତୁଳି ଦଉଛେଁ, ତାପରେ ଯାଇକରି ସେ ମାଖନ୍ ଗଛର୍ ନାଡ଼ ଆಣ್ମି। ସେ ଅଗି ଅଗିଟା ମାନେ ଯେନ୍ କଅଁଳି କଅଁଳିଟା ଥିସି, ହେଟା ଆଣିକି ବେସା ଦେଇକି ରାନ୍ଧଲେ ଭଲ୍ ଲାଗ୍ସି। ହେଥିର୍ ହେଟା ଯାଇଥିଲି। ଦେଖୁନ୍, ଇଟା ଏନ୍ତାଟା ମାନେ ସବୁ ଆಣ್ମି। ଦେଖୁନ୍, ଏନ୍ତା ପାଞ୍ଚ ଛଅଟା ହେନ୍ତାଟା ହେଇଗଲେ ତ ହେଇଯିବା ଆମକୁ, ତ ଆମେ ଦୁଇ ଜଣ ଅଛୁଁ ମାତ୍ର, ସବୁଟା ଫେର୍ ମିଶାମି। ଦେଖୁନ୍, ଇଟା ଧରିକି ଆଇଲି। ଆଳୁ ଜଗେଇଥିଲୁ ଯେ ହେଟା ବାହାରିଛେ। ଦେଖୁନ୍, ଆହୁରି ହେଇଛେ ଯେ ହେତ୍କି ବାହାର୍ କରିଛେ। ଏଟା ଗୁଟେ ଯୁଡ଼େ ତ ଦେମି, ହେତ୍କିଟେ ନାଇଁ ଦିଅ। ଏଟା ସବୁକେ ହେଟା ନାଡ଼ କାଟି ଦେଇଛେଁ। ଦେଖୁନ୍, ମାଖନ୍, ବାଇଗଣ୍, ସାରୁ, ଆଳୁ ସବୁ ଦେଇଛେଁ। ଏଟା ସାରୁ ଦେଇଛେଁ, ପାତଲ୍ଘଣ୍ଟା ଯେନ୍ଟା ପାଚ୍ଲା ଆନିଥିଲି ପାତଲ୍ଘଣ୍ଟା ହେଟାକେ ହିଁ ଦେଇଛେଁ। ହେ ବାଇଗଣ୍ ବି ବାରିଆଡ଼ୁ ଆନିଥିଲି। ଆଉ ସେମ୍ବିଟା ନାଇଁ, ସେମ୍ବିଟା ଅଲଗା ଜଣେ ଦେଇଥିଲା। ସବୁ ମିଶେଇକିରି ଏଟା ତରକାରୀ କର୍ମି। ଆପଣମାନେ ଏନ୍ତା କରସନ୍ କି ନାଇଁ କମେଣ୍ଟ କରବେ, କିନ୍ତୁ ବହୁତ ବଢ଼ିଆ ଲାଗ୍ସି। କିଛି ଦେଖୁନ୍, ତାର୍ କିଛି ବେଶୀ ଟାଇମ୍ ବି ନାଇଁ ଲାଗେ। ପିଆଜ ବି ଭାଜେ ନାଇଁ, ହେତ୍କି ହେଇଥିବା ହେଟା ଦେଇଦେମି ପାତଲ୍ଘଣ୍ଟାକେ। ବେଶୀ ଭାଜିଲେ କେନ୍ସିଟା ଭଲ୍ ନାଇଁ ଲାଗେ, ଏଇଟା କଞ୍ଚା କଞ୍ଚା ଥିବା ଟିକେ ସବୁ, ଆଉ ଖାଲି ସିଝବା। ହେଥିର୍ଲାଗି ତ ଏଇଟା ଦେହ ଲାଗି କିଛି କ୍ଷତି ନାଇଁ। କେନ୍ସିଟା ମସଲା ଭାଜବାର୍ ନାଇଁନ, ଖାଲି ସବୁଟା ହେନ୍ତା ଜଷ୍ଟ ଟିକେ ଟିକେ ସନ୍ତୁଲି ହେବାର୍ ଅଛେ, ଆଉ ତାପରେ ସବୁଥି ବେସା ଦେଇଦେମା। ଦେହ ଯେନ୍ଟା ସନ୍ତୁଳିକିରି ବେଶୀ ରାନ୍ଧବେ, ତାର୍ ହଉଛେ କିଛି ସାର ଅଂଶ ନାଇଁ ଥାଏ ଦେହକୁ ଯିବାର୍ ଲାଗି। କମ୍ ସନ୍ତୁଳିବାର୍ ଲାଗି ଇଚ୍ଛା କରବେ, ସିଝେଇକି ରାନ୍ଧବାଟା ହିଁ ଭଲ୍। କିନ୍ତୁ ଆମେ ଖାଦ୍ୟ ସ୍ୱାଦ୍ ଲାଗି ବୋଲିକି ସନ୍ତୁଳି ଦଉଛୁଁ ଟିକେ ତେଲଥି। ଏବେ ସନ୍ତୁଳିବାଟା ବି କମ୍ ସନ୍ତୁଳିକିରି, ଯେନ୍ତି ଜଲ୍ଦି କରି, ବେଶୀ ଭାଜବେ ନାଇଁ, ବେଶୀ ନାଇଁ ଭାଜିକିରି ମସଲା ବେସା ଯେନ୍ଟା ଦେବାର୍ କଥା ଦେଇଦେବାର୍ କଥା। ଦେଖୁନ୍, ଇଟା ଧଳା ସୁର୍ଷ 2 ଚାମଚ ଆଉ କଳା ସୁର୍ଷ 2 ଚାମଚ ଦୁଇଟା ମିଶେଇକି ଦେଇଥିଲି। ଆଉ ଜିରା ଟିକେ ଦେଇଥିଲେ, ଲେସୁନ୍ ଦୁଇ କୋଳ୍, ଆଉ ଲେସୁନ୍ ଯେତ୍କି ଲାଗ୍ବା, ଦୁଇ କୋଳ୍ କହିଦେଉଛେଁ, ଯେତ୍କି ଲାଗ୍ବା ଦେଇଥିଲି। ଆଉ ମିର୍ଚା ଗୁଟେ ଦେଇଥିଲି, ଆମେ ତ ବେଶୀ ରାଗ ନାଇଁ ଖାଉଁ, ଗୁଟେ ଶୁଖା ମିର୍ଚା ଦେଇଥିଲି, କଞ୍ଚା ମିର୍ଚା ନାଇଁ ଥାଏ ବୋଲି, ନହେଲେ କଞ୍ଚା ମିର୍ଚା ଦେଲେ ଭଲ୍ ଲାଗ୍ସି। ଏଇଟା ଦେଖୁନ୍, ବହୁତ କମ୍ ଟାଇମ୍ରେ ହେଇଗଲା। ସାଙ୍ଗେ ସାଙ୍ଗେ ଆଣିଥିଲି ତ ସାଙ୍ଗେ ସାଙ୍ଗେ ସିଝିଗଲା, ଆଳୁଟା ବି ସିଝିଗଲା ସାଙ୍ଗେ ସାଙ୍ଗେ, ବେଶୀ ଟାଇମ୍ ନାଇଁ ଲାଗ୍ଲା କେନ୍ସିଟା ସିଝବାର୍ ଲାଗି, ସାଙ୍ଗେ ସାଙ୍ଗେ ହେଇଗଲା, 15-20 ମିନିଟ୍ ଭିତରେ ହେଇଗଲା ତରକାରୀ। ଦେଖୁନ୍, ଆପଣମାନେ ଏନ୍ତା କରସନ୍ କି ନାଇଁ କମେଣ୍ଟ କରବେ, ଆଉ କେନ୍ତା ଲାଗ୍ଲା ମୋର୍ ରନ୍ଧା ଯେ ବି କମେଣ୍ଟ କରବେ। ଠିକ୍ ଅଛି, ରଖୁଛେଁ, ବାଏ।